କିଛି ସାମାନ କିନବାର୍ ଲାଗି। ଧରନ୍ତୁ ମାତାଶ୍ରୀ, ମୋର पर्स तो मेरे पास है। ତ ଆଜି ପିନ୍ଧି ଦେଇଛେଁ ଡ୍ରେସ୍। ଆଉ ଦେଖମା, ମାର୍କେଟ ଚାଲୁ, କାଣା କାଣା ସବୁ ସାବିତ୍ରୀର ସାମାନ ଅଛେ ଯେ। ମୋର୍ ମାତାଶ୍ରୀ ସାଙ୍ଗେ। ତ ରହୁଛି ଫ୍ରେଣ୍ଡସ୍ ମାନେ, ଅଟୋ ଆସିଲା କିନି ଯେ ଫୋନ୍ କରସି। କଲ, ହାଇ ଟିକେ କର। ହାଁ? ହାଇ ଟିକେ କର, ୟୁଟ୍ୟୁବ। ନାଇଁ, କ୍ୟା ବୋଲା ଅଙ୍କଲ? ତ ଫ୍ରେଣ୍ଡସ୍ ମାନେ, ଏଇଟା ଆମେ ସନ୍ଧ୍ୟା ଟାଇମରେ କାଲି ଗଲୁ ସାବିତ୍ରୀ ସପିଂ କରବା ଲାଗି, ମାନେ 4 ତାରିଖ ଦିନ। ଆଉ ଆପଣମାନେ ଭିଡ଼ିଓ ଦେଖୁଛନ୍ ଆଜି, ମାନେ 5 ତାରିଖ ଦିନ। ଆଉ ଏଇଟା ମାନେ ସନ୍ଧ୍ୟା ଟାଇମରେ, ଯେହେତୁ କାଲି ଥିଲା, ଆପଣମାନେ ଜାନିଛନ୍, କାଉଣ୍ଟିଂ ଡେ, ମାନେ ଇଲେକ୍ସନର କାଉଣ୍ଟିଂ ଡେ ଥିଲା। ତ ସମସ୍ତେ ବହୁତ ମାନେ କନଫ୍ୟୁଜନରେ ଥିଲେ କି କିଏ ଜିତବା। କିଏ କହୁଛେ ବିଜେଡି ଜିତବା, କିଏ କହୁଛେ ବିଜେପି ଜିତବା, କିଏ କହୁଛେ କି କଂଗ୍ରେସ ପାର୍ଟି ଜିତବା ବୋଲିକରି। ତ ଏଇଟା ଯେହେତୁ ସନ୍ଧ୍ୟା ଟାଇମ ହେଇଥିଲା ନା, ତ ସେଥିଲାଗି ମାନେ ଡିକ୍ଲେୟାର ହେଇସାରିଥିଲା ନା କି କେନ୍ ପାର୍ଟି ଜିତଲେ ବୋଲିକରି। ତ ଏଇଟା ଜିତିଥିଲେ ଆମର, ଆପଣମାନେ ତ ଜାନିଥିବେ, ଆମର ବିଜେପି ପାର୍ଟି ଜିତିଗଲେ, ଯେନ୍ତା କି ମୋଦି ଜି ଏମପିରେ ବି ଏମଏଲଏରେ ବି ଦୁଇ ଦୁଇ ଯାକ ବିଜେପି ପାର୍ଟି ଜିତଲେ। ତ ସମସ୍ତେ ଦେଖ, ଏଇ ସାବିତ୍ରୀ ଭିଡ଼ କେତେ ଥିଲା। ତ ଏଇ ଟାଇମରେ ମାନେ ଯେନେ ବି ଯାହା ଘିନିଯିବ ବୋଲେ ନା, ସେ ସମସ୍ତେ ଇଲେକ୍ସନର ଚର୍ଚ୍ଚା, ଇଲେକ୍ସନର ଚର୍ଚ୍ଚା ଖାଲି ସମସ୍ତେ କହୁଥିଲେ, ଜାଣିଲ। ଦିଅ ଆରେ ଦିଅ ବୋଲେ ବି କାର କାର ସାଙ୍ଗେ କଥା ହଉଥିବେ ଇଲେକ୍ସନ କଥା ମାନେ। ତ ସରିଲା ଇଲେକ୍ସନ କଥା, ଏବେ କହୁଛେ ଶୁଣ। ଏଇଟା ହଉଛି ଆମର ମାର୍କେଟ, ଯେନେ କି ଆମେ ବହୁତ ସାରା ଭିଡ଼ ଥିଲା ସାବିତ୍ରୀ ଲାଗି। ତ ଏଇଟା କିଛି ମୋର ମାର୍ ଯେନ୍ ଶାଢ଼ୀ ମାନେ ଆପଣଙ୍କୁ ଦେଖେଇଥିଲି, ତା ସେଥିଲାଗି ଅସ୍ତର ଆନବାକେ ଯାଇଥିଲୁ। ତ ପହଲା ତ ଅସ୍ତର ଆନି ଗଲୁ, ତାପରେ ଆମେ କାହାକେ ଭେଟଲୁ ସେଟା ଦେଖ। ଏଇଟା ହଉଛି ମୋର ମାଇଙ୍କର ଝିଅ, ଆପଣଙ୍କୁ ଥରେ ଦେଖେଇଥିଲି, ବାହାଘରକେ ଯାଇଥିଲି ତାଙ୍କର, ତ ଏଇଟା ସେ ଭେଟି ଗଲେ। ତ ଆଉ ଏଇଟା ତାଙ୍କର ପୁଅ, ଯେନ୍ଟା କି ସେ ବାଲ୍ କାଟିଛେ ବୋଲେ ସେ ମାନେ ଭିଡ଼ିଓରେ ତାର ମୁହଁ ନାଇଁ ଦେଖେ ବୋଲେ ସେ ବ୍ୟାକ୍ ସାଇଡ୍ କଲା, ନାଇଁ ନାଇଁ, ମୁଇଁ ବାଲ୍ କାଟିଛେ, ମୁଇଁ ମୁହଁ ନାଇଁ ଦେଖେ, ମୁଇଁ ମୁହଁ ନାଇଁ ଦେଖେ କଲା। ବାକି ଆମେ ମାନେ ଫଟୋ ଫଟା ହେଇଗଲୁ। ତାପରେ ଏଇଟା ଆସଲୁ ଏଇ ଦୁକାନକେ, ଏଇଟା ଶାଢ଼ୀ ଦୁକାନକେ, ଆର୍ ଆସିକରି ଏଇଟା ମାନେ ଚୁଜ୍ କରୁଥିଲୁ କେନ୍ଟା ନେମା କେନ୍ଟା ନାଇଁ, କେନ୍ଟା ନେମା କେନ୍ଟା ନାଇଁ, ଯେନ୍ଟା କି ଆପଣମାନେ ଏଣ୍ଡରେ ଦେଖବେ ଆମେ କେନ୍ଟା ନେଇଛୁଁ ଆଉ କେନ୍ଟା ନାଇଁ। ତ ଆପଣମାନେ ବି କହେବେ କେନ୍ଟା ଭଲ୍ ଲାଗୁଛେ, କେନ୍ଟା ନାଇଁ। ବାକି ସବୁ କଲର୍ ଯେହେତୁ ଥିଲା, ତ କେନ୍ କଲର୍ ନେମା, କେନ୍ କଲର୍ ନାଇଁ, ଇ କଲର୍ ଅଛେ, ସେ କଲର୍ ନାଇଁ କହି କହି, ମାନେ ଜେନ୍ଟସ ପର୍ସନ୍ ଗୋଟେ, ଜେନ୍ଟସ ପର୍ସନ୍ ମାନେ ହିଁ ଚୁଜ୍ କଲେ ବହୁତ ବଢ଼ିଆ ଲାଗ୍ସି। ତ ସେଥିଲାଗି ଆମେ ଇଟା ସେଟା ବାଛି ବାଛି ପୁରା ଟେନସନ୍ ହେଇଯାଇଥିଲୁ କେନ୍ଟା ନେମା। ତ ଇଟା କହୁଥିଲି ମୁଇଁ ଇଟା ନେମୁ, ମୋ ମା କହୁଥିଲା ମେରୁନ୍ କଲର୍ଟା ତ ଅଛେ। ତ ଇଟା ମୁଇଁ କଲର୍ଟା ଚଏସ୍ ନାଇଁ କଲି, ଯେନ୍ଟା କି ସ୍କାଏ କଲର୍ ଥିଲା, ମତେ ଭଲ୍ ନାଇଁ ଲାଗଲା। ଇଟା ଗୋଟେ କଲର୍ ମତେ ଟିକେ ଚଏସ୍ ନାଇଁ ଲାଗଲା। ତ ଚୁଜ୍ କରି କରି ପୁରା ପାଗଲ ହେଇଯିବ ଜେନ୍ଟସ ପର୍ସନ୍ ମାନଙ୍କର, ଜାନଲ ତ। ଲେଡ଼ିଜ୍ ମାନେ ଆମେ ଯେହେତୁ, ତ ଲେଡ଼ିଜ୍ ମାନଙ୍କରଟା ଆମକେ ଚଏସ୍ କରବାର୍ ଲାଗି ଭଲ୍ ଲାଗ୍ସି। କାଏଁଯେ ନା ଇନେ ସାହୁ ବାବୁ ଅଛନ୍ ଆମ ଘରେ, ଏବେ ଆସଲେ ନା, ତ ସେଥିଲାଗି ଭଏସ୍ଟା ଟିକେ କମ୍ କରିକିନା କହୁଛେ। କାଏଁଯେ ଇଟା ସାବିତ୍ରୀର ଯେହେତୁ ତାଙ୍କୁ ଦିଆଯିବା, ତ ସେଟାକେ ମୁଇଁ ଆଗର ଦିନରୁ କହେବାର୍ ଲାଗି ନାଇଁ ଚାହେଁ, ସାବିତ୍ରୀ ଦିନ ଏକା ସେ ଦେଖିବେ, ତ ସେଥିଲାଗି ଭଏସ୍ଟା ଟିକେ କମେଇ କରି କହେଲି, ହେଲା। ତ ଏଇନେ ଦେଖିପାରୁଥିବେ ବହୁତ ସାରା କଲର୍ର ସାର୍ଟ ଅଛି, ବହୁତ ସାରା କଲର୍ର। ତ ଆପଣଙ୍କୁ କେନ୍ କେନ୍ଟା ଭଲ୍ ଲାଗବା କହ। ଆଉ ସେ ତ ହ୍ୱାଇଟ୍ ବହୁତ ସାରା ସାର୍ଟ ରଖିଛନ୍, ତିନ୍ ଚାରଟା, ତାପରେ ସବୁ କଲର୍ ରଖିଛନ୍। ତାପରେ ବ୍ଲାକ୍ ତ ସେ ବିଲକୁଲ ନା ପିନ୍ଧନ୍, ତ ସେଥିଲାଗି ବ୍ଲାକ୍ ବି ନା ଆନି। ଆଉ ଏଇଟା ଭିଡ଼ିଓ ଦେଖିଲେ ହିଁ ସବୁ ଜାନବେ, ଆଜି ସନ୍ଧ୍ୟାରେ ଦେଖିବେ ବେଲେ, ଆଉ ନାଇଁ ହେଲେ କାଲକେ ସାବିତ୍ରୀରେ ହିଁ ଜାନବେ କି ତାଙ୍କର ଲାଗି ସାର୍ଟ ବି ଅନା ହେଇଛେ ବୋଲିକରି। ଆଉ ଏଇଟା ଦେଖ, ସେ ଭାଇନା ବହୁତ ତାକର୍ ନୁ ଏକା ଆମେ ଆନସୁଁ ଯେବେ ବି ଆନଲେ। ତ ସବୁଥର ତ ସାହୁ ବାବୁ ଯାଇକିନା ଆନସନ୍, ବାକି ଏଥର ସେ ନେନା। ତ ସେ ଘରେ ଥିଲେ ମାନେ କାଲି, ଆଉ ଆଜି 5 ତାରିଖ ଦିନ ଆସିଛନ୍ ସକାଳେ। ଆଉ ସେ ଅଲଗା ରୁମ୍ରେ ଅଛନ୍, ସେଥିଲାଗି ମୁଇଁ ଇ ରୁମ୍ରେ ଅଛେ। ଆଉ ଟିକେ ସାଇଲେଣ୍ଟ ହିସାବେ ଟିକେ ସ୍ଲୋ ସ୍ଲୋ କଥା କହିକିନା ଆପଣମାନଙ୍କୁ ଶୁଣଉଛେ, ବୁଝିଲ? ତ ଏଇଟା ଦେଖ, ଏଇ ସାର୍ଟ ଗୋଟେ ବି ଭଲ୍ ଲାଗୁଥିଲା। ତ ଦୁଇ ତିନିଟା ସାର୍ଟ ଭଲ୍ ଲାଗୁଥିଲା। ଆମେ ପୁରା କନଫ୍ୟୁଜନରେ ଥିଲୁ କି କେନ୍ଟା ଆନମା, କେନ୍ଟା ଆନମା, କେନ୍ଟା ଆନମା ବୋଲିକରି। ଏଇଟା ବି ଭଲ୍ ଲାଗୁଥିଲା। ତ ତମମାନଙ୍କୁ କେନ୍ଟା ଭଲ୍ ମାନେ କେନ୍ଟା ଭଲ୍ ଲାଗୁଛେ, କଲର୍ କେନ୍ଟା, ମାନେ ଡିଜାଇନ୍ ସବୁ ଅଲଗା ଥିଲା, କଲର୍ ବି ଅଲଗା ଥିଲା। ତ କେନ୍ଟା ଆପଣମାନଙ୍କୁ ଭଲ୍ ଲାଗୁଛେ, ମତେ କମେଣ୍ଟ ବକ୍ସରେ ନିହାତି କହେବେ। ତ ଇଟା ନା ମତେ ଭଲ୍ ଲାଗୁଥିଲା ଟିକେ, ଯେନ୍ ପିଙ୍କିସ୍ କଲର୍ ଅଛି ନା, ତ ସେଟା ଟିକେ ବି ମତେ ଭଲ୍ ଲାଗୁଥିଲା। ତ ମୋର୍ ମା କହେଲେ, ଇ ପ୍ରିଣ୍ଟ ମାନେ ଗୁଟେ ଅଲଗା ଅଛେ, ଇଟା ଗୁଟେ ଅଲଗା ଅଛେ, ଭଲ୍ ଲାଗୁଛେ। ତ ଇନେ ତିନିଟା ନେ ମୋର୍ ବଛା ନିଛା ଥିଲା। ଲାଷ୍ଟକେ ଆପଣମାନେ ଦେଖବେ ଆମେ କେନ୍ ସାର୍ଟଟା ଆନଲୁ ଆଉ ଭଲ୍ ଲାଗୁଛେ କି ନି ସେଟା ବି କହେବେ। ତ ଆମେ ଓହ୍ଲେଇ ପଡ଼ିଲୁ ଏବେ। ଏବେ କିଣମା ଆମର୍ ପୂଜାର ସାମଗ୍ରୀ, ସାବିତ୍ରୀ ପୂଜାର। ତ ଇନେ ବହୁତ ସାରା ଜିନିଷ ଥିଲା, ସେନେ ମୁଇଁ କିଣଲି ଲାଖ, ତାପରେ ଅତର, ବହୁତ ସାରା ଜିନିଷ ଯାହା ବି ଆମର ସାବିତ୍ରୀ ପୂଜାରେ ଲାଗ୍ସି ସବୁ ଜିନିଷ ଏନେ କିଣା ହେଲା। ଆଉ ଇନେ ନା ବହୁତ ଲେଡ଼ିଜ୍ ଭିଡ଼, ବହୁତ। ଆଉ ଇନେ ଆମର ଭବାନୀପାଟଣାରେ କେତେ ଷ୍ଟଲ୍ ଲାଗିଛେ ସାବିତ୍ରୀର, ଆପଣମାନେ, ମୁଇଁ ଆପଣଙ୍କୁ ପାଖର ପାଖର ଜାଗାରେ ଏକା ପାଞ୍ଚଟା କି ଛଅଟା ପରା ଦେଖେଇଛେଁ ଷ୍ଟଲ୍ଟା। ଆଉ ସବୁଆଡ଼େ ତ ଯେତେ ଷ୍ଟଲ୍ ଲାଗିଛେ ଗୋଟେ ନାଇଁ କହନା। ଏଇଟା ଗୋଟେ ଅଲଗା ଜାଗା ଷ୍ଟଲ୍। ସେନେ ମୁଇଁ କିଣଲି, କିଣିକିନା ଏନେ ପଲେଇ ଆସିଲି, ଏଇଟା ଅଲଗା ଜାଗାରେ ଦେଖାଲି ଆପଣମାନଙ୍କୁ। ତାପରେ ମତେ ନା ବହୁତ ସୋସ୍ ଲାଗିଗଲା ନା, ତ ପାଣି ପିଇବା ଛାଡ଼ିକରି ଚାଲ ଆମେ ପିଇମା ବାଦାମ ସେକ୍ କହିଲି ଆଉ ମୋର୍ ମା, ଏଇଟା ମୁଇଁ ପଲେଇ ଆସିନୁ। ଆଉ ଆଇସ୍କ୍ରିମ୍ ଗୋଟେ ମୁଇଁ ଖାଇଦେଲି, ବାଦାମ ସେକ୍ ପିଇଲୁ। ଆଉ ତାରପରେ ଆଗକୁ ବଢ଼ଲୁ। ଆଉ ଏନ୍ତା ଭଏସ ଓଭରରେ କଥା ହବ ନା, କଥା ହଉଥିବ ତ କଥା ହଉଥିବ, ପୁରା ହାରି ଲାଗିଯାଏସି କହନ୍। ତ ସମସ୍ତେ ସାବିତ୍ରୀରେ କାଣା କାଣା କେନ୍ତା କେନ୍ତା ସପିଂ କଲେ ମତେ କମେଣ୍ଟ ବକ୍ସରେ କହେବେ। ଆଉ ସମସ୍ତେ ବହୁତ ସାରା ୟୁଟ୍ୟୁବର ମାନେ ଅଛନ୍ ଯେନ୍ ମାନେ କି ସାବିତ୍ରୀ ସପିଂର ଭିଡ଼ିଓ ଆଗରୁ ଆଗରୁ ଦେଇ ସାରଲେ ନା, ବାକି ମୁଇଁ ଲେଟ୍ରେ ଯେହେତୁ ସପିଂ କରି ଗଲି ବେଲେ କାଣା ହେଲା ନା, ଗୁଟେ ଦିନ ସପିଂ କରି ଯିମୁ ବେଲୁ ଯେ ବର୍ଷା ହେଲା, ଆଉ ଗୁଟେ ଦିନ ସପିଂ କରି ଯିମୁ ବେଲୁ ଯେ ମାଇଁ ମାନେ ଆସଲେ, ଆଉ ଗୁଟେ ଦିନ ସପିଂ କରି ଯିମୁ ବେଲୁ ଯେ ଫେର୍ ବର୍ଷା ହେଲା। ତାପରେ ଇ ଦିନ ଯେନ୍ ସପିଂ କରି ଗଲୁ 4 ତାରିଖ ଦିନ, ଇ ଦିନ ବି ପବନ ଟିକେ ଟିକେ ହଉଥିଲା, ବାକି ବର୍ଷା ନାହିଁ, ଆଉ ସପିଂ କରି ହିଁ ଗଲୁ। ଆଉ ଆଜି 5 ତାରିଖ ଦିନ ଫିର୍ ଘୁଡ଼ଘୁଡ଼ି ବର୍ଷା ଟିକେ ଟିକେ ଘୁରି ଘୁରି ପକଉଛେ। ଇ କେତେ ଦିନ ହେଲା ବର୍ଷା କାଁ ଯେ ହଉଛେ, ଖାଲି ସନ୍ଧ୍ୟା ଟାଇମରେ ହିଁ ହଉଛେ, ଆଉ ସକାଳ ଟାଇମରେ ବିଲକୁଲ ନାଇଁ ହବାର। ଆଉ ସକାଳ ଦିନ ବେଲେ ଥୋଡ଼ି ନା ମାର୍କେଟ ଯାଇ ପାରବ କହ, କେତେ ଖରା ହଉଛେ ଦିନ ବେଲେ, ଖରାରେ ମଣିଷ ପାଗଲ ହେଇଯିବା ସାଙ୍ଗେ। ତ ସାବିତ୍ରୀରେ କାହା କାହାକୁ ଭୋକ ଲାଗ୍ବା କି ନି, ସେମାନେ ବି କହବ ହଁ କମେଣ୍ଟ ବକ୍ସରେ। ମତେ ତ ସତରେ ଭୋକ ବିଲକୁଲ ନି ଲାଗେ, କିଛି ବି ପୂଜା ପାଠ କଲେ ଭୋକ ନି ଲାଗେ। ବହୁତ ସାରା ସାମାନ ଅଛେ, ତ କେତେ ଜାଗାରେ ଆପଣଙ୍କୁ ଦେଖାଇ ନା କହ, ବହୁତ ଜାଗାରେ ବି ଥିଲା, ବାକି ଦେଖେନି। ତ ଚାଲ। ତ ତମମାନଙ୍କୁ ଭୋକ ଲାଗ୍ବା କି ନି ସାବିତ୍ରୀ ବ୍ରତ ଦିନ, ମତେ ଟିକେ କମେଣ୍ଟ ବକ୍ସରେ କହବ। ଆଉ ସାବିତ୍ରୀ ପୂଜା ଇଥର ମୋର୍ ମା ଘରେ ମୁଇଁ ଯେହେତୁ କରବି, ତ ଆମର୍ ପାଖେ ଇନେ କରସନ୍ ସମସ୍ତେ ମିଶିକରି। ଦେଖ, ଏଇଟା ଗୋଟେ ଷ୍ଟଲ୍ ଥିଲା, ତ ଇନେ ବହୁତ ସାରା ଲୋକ୍ କରସନ୍, ଯେନ୍ତା କି ମୋର୍ ଶାଶୁ ଘରେ ଏଇଟା ଗୋଟେ ଷ୍ଟଲ୍ ଦେଖ, ଯେନ୍ତା କି ମୋର୍ ଶାଶୁ ଘର ପାଖେ ନା ବହୁତ ସାରା ଆମେ ସମସ୍ତେ ମିଶିକରି କରସୁଁ, ବହୁତ ଲୋକ୍। ଆଉ ଆମ ଘରେ ଘରେ ବାହାର ଆଡ଼ୁ ବି ସବୁ ଆସନ୍। ସେନ୍ତା ଇନେ ବି ଆମର୍ ଇ ଘର ପାଖେ ହିଁ ଆମର୍ ଯେନ୍ ବ୍ରାହ୍ମଣ ଘର ଅଛନ୍ ପାଖେ, ତାଙ୍କ ଘରେ ବି ବହୁତ ସାରା ଲୋକ୍ ଆସନ୍, ବହୁତ ମାନେ ଘର ପାଖେ ହିଁ ପୂଜା କରାଯାଏସି। ତ ଦେଖମା, ଆମର୍ ସେ ସାଇଡ୍ରେ ଗୋଟେ ଭେରାଇଟିରେ ପୂଜା କରାଯାଇସି, ଯେନ୍ତା କି ମୁଇଁ 2 ବର୍ଷ ସେନେ କରିଛେ। ଇ ସାଇଡ୍ରେ କେନ୍ତା ପୂଜା କରାଯାଇସି, ଆପଣଙ୍କୁ ଭିଡ଼ିଓ ସୁଟ୍ କରି କରି ନିହାତି ଦେଖାବି ଭିଡ଼ିଓରେ କି ମୁଇଁ ସାବିତ୍ରୀ ପୂଜା କେନ୍ତା କଲି। ତ ଦୁଇଥର ତ ଆପଣ ଦେଖିଛନ୍ ମୋର୍ ଶାଶୁ ଘର ସାଇଡ୍ରେ କେନ୍ତା କିନା ସାବିତ୍ରୀ ପୂଜା କରସନ୍। ତ ଇ ସାଇଡ୍ରେ ଦେଖମା ମୋର୍ ମା ଘର ସାଇଡ୍ରେ କେନ୍ତା କିନା ସାବିତ୍ରୀ ପୂଜା କରସନ୍। ଆଉ ଏଇଟା ଦେଖ, ଆପଲ୍ ଥିଲା, ଲିଚୁ ଥିଲା, ଯେନ୍ଟା କି ଆମେ ପ୍ୟାର୍ ସେ ଲିଚି ବୋଲସୁଁ। ତ ଲିଚିର, ମାନେ ଲିଚୁର ପ୍ରାଇସ୍ ଥିଲା 200 କେଜି, କାଏଁ କି ସାବିତ୍ରୀ ଅଛେ ତ ସେଥିଲାଗି ଆମେ କମ୍ ଆନଲୁ, ଜାନଲ। ସାବିତ୍ରୀ ସରିଲେ କିଣବ, ଯେନ୍ ମାନେ ଫଲମୂଲ ଖାଇବାର ଅଛେ ବେଲେ, ସାବିତ୍ରୀ ଟାଇମରେ ବିଲକୁଲ ବେଶୀ ନାଇଁ କିଣବ। ଆଉ ଏନେ ଆପଲ୍ ଥିଲା, ଆପଲ୍ ବି ଆନଲୁ। ଆଉ ବାକି ଅଙ୍ଗୁର ଏଇଟା ସବୁ ଘରେ ଅଛେ ନା, ତ ସେଥିଲାଗି ନାଇଁ ଆନି, ମୋର୍ ମା ଆଗନୁ ଆନି ସାରିଥିଲେ ନା। ଫିର୍ ମାଇଁ ଘରେ ମାନେ ଆସିଥିଲେ, ସେମାନେ ବି କିଛି ଫଲମୂଲ ଆନି ଦେଇଛନ୍, ତ ସେଥିଲାଗି ନାଇଁ କିଣି ନା ଅଲଗା ଜିନିଷ ମାନେ। ତ ଆସିଗଲୁ ତାଳ କିଣବା ଲାଗି। ଇନେ ଦେଖ କେତେ ସାରା ସାମାନ ଅଛେ, କେତେ ସାରା। ତ ଇନେ ଦେଖନୁ ତାଳ ଯେ ପୁରା ଜୁର୍ଲା ଜୁର୍ଲା ତାଳ ଅଛେ, କହନୁ ଆଉ ନାଇଁନି। ଆଉ ମୁଇଁ ମୋର୍ ମାକେ କହୁଥିଲି, ଇନେ ଦେଖ ସପୁରୀ ଅଛେ, ତ ସପୁରୀ ବି ଅଣା ହେଇକିନା ଘରେ ରଖା ହେଇଛେ ନା, ତ ସେଥିଲାଗି ନାଇଁ ଆନି। ଆମର୍ ଛକ୍ ନେ ବି ରହେସି କିନି ତ ଇ ସାମାନ ମାନେ, ତ ସେଥିଲାଗି ମୋର୍ ମା ଆନିକରି ରଖିଥିସନ୍ ନା। ତ ଇନେ ଦେଖ ତାଲ କରାହଉଛେ, ଆଉ ଇନେ ଦେଖ ମୁଇଁ ଭିଡ଼ିଓ ସୁଟ୍ କରୁଛେ, ତାଲ ସବୁ କିଣା ହଉଥିଲା। ତ ଜଣେ ଇ ହ୍ୱାଇଟ୍ ସାର୍ଟ ଯେନ୍ ପିନ୍ଧିଛନ୍ ସେ ଉଚେ ଦେଖୁଥିଲେ, ଏଇଟା ତ ବେଶୀ ଓଜନ ହେବା, ଏଇଟା ନି ପାରବ କେଁ ବୋଲିକରି। ତାପରେ ମତେ କହୁଛନ୍ କି ତମେ ବ୍ଲଗ୍ ବନଉଛ କେଁ, ବ୍ଲଗ୍ ବନଉଛ? ତ ଭଏସରେ ଶୁଣବେ। ବ୍ଲଗ୍ ବନଉଛ କେଁ? ହଇ। ନାଇଁ ବନାଅ, ମୁଇଁ ପଚରୁଛି। ଆଚ୍ଛା, ହାଏ ହାଏ କରିଦିଅ ଟିକେ, ବ୍ଲଗ୍ ବନେଇ। ଚାଲ। ଝୁରିଛେ କି କେନ୍ତି? ହାଁ? ଝୁରିଛେ କି କେନ୍ତି? ତ ଆମେ ଆସିଗଲୁ ଏବେ ପର୍ସର ଦୋକାନକେ। ତ ମୋର୍ ମା କହେଲେ ପର୍ସ ଗୁଟେ ନେ, କହେଲେ ଶାଢ଼ୀ ତୁଇ ତ ନେ ବୋଇଲୁ, ସମ୍ବଲପୁରୀ ତ କିନିଦେବି ବୋଲୁଥିଲେ। ତ ପର୍ସ ଗୁଟେ ନେ, ପର୍ସ ଗୁଟେ ନେ କହେଲେ, ତ ମୁଇଁ ମୋର୍ ପାଖେ ଅଛେ ତ ବହୁତ ସାରା ପର୍ସ, କାଁ କରବି କହୁଥିଲି। ବାକି ସେ କହେଲେ ହଁ, ଭଲଟା ଗୁଟେ ନେ, ବ୍ରାଣ୍ଡେଡଟା ଗୁଟେ ନେ, ଯେନ୍ତା କି କେନ୍ କେନ୍ ଭଲ୍ ଜାଗା ଗୁଟେ ମାନେ ଯିବୁ ବେଲେ ସେଟା ଧରି ହେବା କହେଲେ। ତ ସେଟା ଆସ୍ଲୁ କିଣବାର୍ ଲାଗି। ଇଟା ହଉଛେ ଗୁଟେ ବ୍ରାଣ୍ଡେଡ ଦୋକାନ, ଯେନ୍ କି ସବୁ ଭେରାଇଟିର ପର୍ସ ମିଲସି, କମ୍ ରେଞ୍ଜର ବି ମିଲସି, ହାଇ ରେଞ୍ଜର ବି ମିଲସି, ବାକି ବହୁତ ବହୁତ ଲାଷ୍ଟିଂ କରସି ଇନର୍ ଦୋକାନଟା। ଆଉ କେ, ସରି, ବହୁତ ଲାଷ୍ଟିଂ କରସି ଇନର୍ ପର୍ସଟା ହେଲା। ଦୋକାନଟା ମାଣିକେଶ୍ୱରୀ ଛକରେ ହିଁ ଅଛେ। ଆପଣମାନେ ଯଦି ଯିବାର ଅଛେ ବେଲେ ଯିବେ। ମୁଇଁ ଏଇଟା କିଛି ରିଭ୍ୟୁ ନାଇଁ କରବାର, ମତେ ଭଲ୍ ଲାଗଲା ଏ ଦୁକାନ ବୋଲିକରି ମୁଇଁ ସେଟା କହିଦେଲି। ବେଲେ ଇତି ସାମାନ ସବୁ ବହୁତ ଭଲ୍ ଲାଗ୍ସି ହେଲା। ତ ଏଇଟା ଆମେ ଦେଖିପାରୁଥିଲୁ, ଦେଖୁଥିଲୁ ସବୁ ଛୋଟ ବଡ଼ ପର୍ସ ମାନେ ଥିଲା, ବାକି ମୋର୍ ପାଖେ ଛୋଟ ପର୍ସ ବହୁତ ସାରା ଅଛେ, ତ ସେଥିଲାଗି ମତେ ଛୋଟଟା ନେବାର୍ ଲାଗି ବିଲକୁଲ ଇଚ୍ଛା ନାଇଁ ହେଲା। ତ ମୁଇଁ କହିଲି ଆଉ ଟିକେ ବଡ଼, ଆଉ ଟିକେ ବଡ଼, ଏନ୍ତା କରି ଦୁଇ ତିନିଟା ବଢ଼ାଲି। ତ ଏଇଟା ବି ଭଲ୍ ଲାଗୁଥିଲା, ବାକି ଏଇଟା ପୁରା ରେଡ୍ କଲର୍ ଥିଲା, କ୍ୟାମେରାରେ ଟିକେ ମେରୁନ୍ ଲାଗୁଛେ, ବାକି ଅସଲିରେ ପୁରା ରେଡ୍ ଥିଲା। ତ ମତେ ରେଡ୍ କଲର୍ ଟିକେ ଭଲ୍ ନାଇଁ ଲାଗେ ସତ ଧରବାର୍ ଲାଗି, ତ ସେଥିଲାଗି ମୁଇଁ ନାଇଁ କଲି। ଆଉ ଏଇ ଯେନ୍ ଗୋଲ୍ଡେନ୍ କଲର୍ ଗୁଟେ ଛୋଟଟା ଦେଖାଲା, ସେଟା ହାର୍ଡ ଥିଲା। ତ ଇ ପର୍ସଟା ମାନେ, ଇ ପର୍ସ ମାନେ ଭଲ୍ ଲାଗୁଥିଲା। ତ ମୁଇଁ କହେଲି କି ଇଟା ନେମା କେଁ, ଇଟା ନେମା କେଁ? ବାକି ମୋର୍ ମା କହେଲେ ଟିକେ ବଡ଼୍ ଲାଗୁଛେ କେଁ, ଟିକେ ବଡ଼୍ ଲାଗୁଛେ କେଁ। ତ ତାର୍ ସ୍ପେସ୍ ମାନେ କାଣା ଥିଲା ଏଟା ଦେଖୁଥିଲୁ, ବାକି ବହୁତ ପର୍ସ ଆଉ ପରେ ବି ଦେଖଲୁ ଇତାର୍ ପରେ। ତ ମୁଇଁ କେନ୍ ପର୍ସ ନେଲି ସେଟା ଆପଣମାନେ ଦେଖବେ। ବାକି ବହୁତ ବଢ଼ିଆ ବଢ଼ିଆ ପର୍ସ ଥିଲା, ଯେନ୍ ମାନେ ଛୋଟଟା ନେବେ, ଛୋଟଟା, ବଡ଼ଟା, ମାନେ ଛୋଟିଆରୁ ପୁରା ବହୁତ ବଡ଼ ସାଇଜ୍ ଯାଏଁ ଅଛେ। ତ ତାର୍ ଦୋକାନଟା ମୁଇଁ ଆପଣମାନଙ୍କୁ କହିଛେ, ଲାଷ୍ଟରେ ଆପଣମାନେ ଦେଖବେ। ଆଉ ଭିଡ଼ିଓକେ ଫୁଲ୍ ୱାଚ୍ କରନ୍, ଭିଡ଼ିଓ ଭଲ୍ ଲାଗଲେ ମତେ ସାଥ୍ ସପୋର୍ଟ ସବୁବେଲେ ଦେଇଥନ୍। ଆଉ ଭିଡ଼ିଓକେ ଲାଇକ୍ ଗୁଟେ କରନ୍। ଆରୁ ତ ସରିଗଲା, ଦେଖିପାରୁଥିବେ ମୋର୍ ସବୁ କିଛି ଆମର୍ ସପିଂ ସରିଗଲା। ବାକି ମୋର୍ ମା ନେ ସେକେ ତାଳ କିଣି ଦେଇଥିଲେ ବୋଲିକରି ଆମକେ ଆନବାଟା ବହୁତ କଷ୍ଟ ହେଇଯାଇଥିଲା, ବହୁତ ବହୁତ ଓଜନ ଭାରି। ତ ଫ୍ରେଣ୍ଡସ୍ ମାନେ, ଏବେ ଆସିଗଲୁ ମାର୍କେଟରୁ, ଆଉ ଆସିଗଲା ତ ଜଷ୍ଟ 5 ମିନିଟ୍ ହେଇଛେ, ମୁଇଁ ଚେଞ୍ଜ ବି ନାଇଁ କରବାର୍। ତ ଆଉ ଏବେ ଆପଣମାନଙ୍କୁ ଯେନ୍ତା କହେସି କି ଯାହା ବି କିଛି ସପିଂ କରିଗଲେ ଆପଣମାନଙ୍କୁ ଦେଖାସି ବୋଲିକରି, ତ ସେଟା ଆଜି କାଣା ସାବିତ୍ରୀର ସପିଂ କଲି ସେଟା ଆପଣମାନଙ୍କୁ ଦେଖାବି। ଆଉ ଭିଡ଼ିଓଟା ଭଲ୍ ଲାଗବା ଯଦି ଆପଣମାନଙ୍କୁ ବୋଇଲେ ପ୍ଲିଜ୍ ଭିଡ଼ିଓରେ ଲାଇକ୍ ଗୁଟେ କରିଦେବା ବିଲକୁଲ ନା ଭୁଲବେ। ଆଉ ଆପଣମାନେ ଯଦି ଭିଡ଼ିଓରେ ନୂଆ ଥିବେ ତ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ ବିଲକୁଲ ନା ଭୁଲବେ। ଆଉ କମେଣ୍ଟ ବକ୍ସରେ କମେଣ୍ଟ ଗୁଟେ ବି କରବେ, ସାଇଡରେ ଥିବା ବେଲ୍ ଆଇକନକେ ପ୍ରେସ୍ କରିଦେବେ ସବସ୍କ୍ରାଇବ୍ କରି କରି। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଇଲେ ନେ ସେଟା ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କ ସାଙ୍ଗେ ଭିଡ଼ିଓକେ ଟିକେ ସେୟାର କରିଦେବେ। ତ ଆପଣମାନେ ସବୁ ମାନେ ସାବିତ୍ରୀର ସପିଂରେ କାଣା କାଣା ସବୁ ସପିଂ କଲେ କମେଣ୍ଟ ବକ୍ସରେ ମତେ କମେଣ୍ଟ କରିକିନା ଜଣାବେ, ଯେନ୍ତା ମୁଇଁ ଆପଣମାନଙ୍କୁ ଭିଡ଼ିଓ କରି କରି ଦେଖଉଛେ। ତ ମୁଇଁ ସାବିତ୍ରୀରେ, ଯେହେତୁ ଇନେ ମୋର୍ ମା ଘରେ ଅଛେ, ଆପଣମାନେ ତ ଜାନିଥିବେ ଯେନ୍ମାନେ ମୋର୍ ରେଗୁଲାର ଭିଡ଼ିଓ ଦେଖସନ୍। ଆଉ ଗଲା ବର୍ଷ ଆଉ ତାର ଗଲା ବର୍ଷ ଦୁଇଟା ସାବିତ୍ରୀ ମୋର୍ ଯାଇଛି ମ୍ୟାରେଜ୍ ପରେ। ତ 2 ବର୍ଷ ଯାକ ମୁଇଁ ସେନେ ଥିଲି, ତ ମୋର୍ ସାବିତ୍ରୀ ଭାର ଯେନ୍ଟା ମୋର୍ ମା ପଠନ୍, ତ ସେନକେ ନି ଦିଅନ୍ ବଲ ତ ମୋର୍ ମା। ତ ଇ ବର୍ଷ ଯେହେତୁ ଇନେ ଅଛେ, ତ ଇନେ ହିଁ କିଣା ହେଇକରି ଇନେ ପୂଜା କରିକିରି ପୂଜା ସରିଲା ପରେ ଯିବି ବୋଲଛେ। ତ ସେଥିଲାଗି ଇନେ କିଣଲି ଆଉ ଇନେ ହିଁ ସାବିତ୍ରୀ ପୂଜା କରବି। ଆଉ ସବୁ କାଲକେ ଆସବେ, ଆପଣଙ୍କୁ ଦେଖାସି। ତ ପହଲା ଶାଢ଼ୀରୁ ଦେଖାସି। ଆଉ ସାବିତ୍ରୀରେ ମୋର୍ ମା ଘିନିଦେଇଛନ୍ ଦୁଇଟା କଟନ ଶାଢ଼ୀ, ୱିଥ୍ ବ୍ଲାଉଜ ଅଛେ, ମାନେ ବ୍ଲାଉଜ ପିସ୍ ଅଛେ ଇନେ, ଆଉ ପୁରା ଏନ୍ତା ଅଛେ। ତାର କ୍ୟାଟଲଗ ଦେଖେଇ ଦେସି। ତ ଏଇଟା ଏନ୍ତା ଅଛେ, ଏଇଟା ଗୋଟେ ସାବିତ୍ରୀ ଶାଢ଼ୀ ଯେନ୍ଟା କି ଆଉ ରେଡ୍ କଲରରେ, ଏନ୍ତା ପୁରା ରେଡ୍ କଲର ଅଛେ, ଆଉ ଏନ୍ତା ବର୍ଡର ଅଛେ, ଆଉ ତାର ସାଙ୍ଗେ ତାର ବ୍ଲାକ୍ କଲରର ବ୍ଲାଉଜ ଅଛେ। ପିନ୍ଧିକିନା ଏଇଟା ପୂଜା କରବା ଲାଗି ଯିବି। ଆଉ ଦେଖିଲେ, ଆଉ କେନ୍ତା ଲାଗୁଛେ ମୋର୍ ଶାଢ଼ୀ ମାନେ ବି କମେଣ୍ଟ କରିକିନା କହେବେ। ଆଉ ଏଇ ଶାଢ଼ୀର ପ୍ରାଇସ୍ ହଉଛେ 800। ତ ମୋର୍ ମା ଆଗରୁ କିଣି ଦେଇଥିଲେ ନା, ହେଲା। ଆଜି ଶାଢ଼ୀ ଆକ୍ଚୁଆଲି ମୁଇଁ ନାଇଁ କିଣି, ଆଗରୁ ମୋର୍ ମା କିଣି କରି ରଖିଦେଇଥିଲେ ନା। ଆଜି ଯେହେତୁ ସାବିତ୍ରୀ ସପିଂ ଭିଡ଼ିଓଟା ଆପଣମାନଙ୍କୁ ଦେଖାଲି, ତ ସେଥିଲାଗି ଶାଢ଼ୀ ବି ଦେଖେଇ ଦଉଛେ। ଆଉ ଗୋଟେ ଶାଢ଼ୀ ବି ଘିନିଛନ୍, ଯେନ୍ଟା କି ପୂଜା କରବା ଲାଗି ଚଢ଼ାବି ମାଙ୍କୁ, ତ ସେଟା, ଏଟା ହଉଛେ ଗ୍ରୀନ୍ କଲର। ତ ଇଟାର କ୍ୟାଟଲଗ ବି ଦେଖ, ପୁରା ଗ୍ରୀନ୍ କଲରରେ ଏନ୍ତା ଆସବା। ଆଉ ତାର କାନିରେ ଷ୍ଟୋନ୍ ୱାର୍କ ଅଛେ, ଯେନ୍ଟା କି ବାହାରକେ ଗଲେ ବି ହେବା। ଆଉ ଇଟା ବି ହେନ୍ତା ବ୍ଲାଉଜ ପିସ୍ ଅଛେ। ଆଉ ତାର ଶାଢ଼ୀଟା ଏନ୍ତା ଅଛେ। ପୁରା ଶାଢ଼ୀ ଏନ୍ତା ଅଛେ, ଦେଖ, ପୁରା ଷ୍ଟୋନ୍ ୱାର୍କ ଅଛେ, ସବୁଆଡ଼େ ଏନ୍ତା ଷ୍ଟୋନ୍ ୱାର୍କ ଅଛେ, ଯେନ୍ତା କ୍ୟାଟଲଗରେ ଦେଖାଲି। ଆଉ ଇଟା ହଉଛେ ବଟଲ ଗ୍ରୀନ୍ କଲର, ଯେନ୍ତା କ୍ୟାମେରାରେ ଦିଶୁଛେ ପୁରା ସେମ୍ ଟୁ ସେମ୍ କଲର। ଆଉ ତାର ନେ ହ୍ୱାଇଟ୍ ଷ୍ଟୋନର କାମ ହେଇଛେ, ଆଁଚଲ ଅଛେ, ଆଉ ଏନ୍ତା ଫ୍ରଣ୍ଟରୁ ଲାଷ୍ଟ ଯାଏ ଏନ୍ତା ହିଁ ଅଛେ, ମାନେ ଏନ୍ତା ଲାଇନିଂ ଲାଇନିଂ ଅଛେ। ଦେଖ, ଭଲ୍ ଲାଗୁଛେ ନି? ସବୁ ମାନେ ଦୁଇଟା ଯାକ ପୁରା ନୂଆ ନୂଆ ଡିଜାଇନର ଶାଢ଼ୀ ଏ। ଆଉ ଇଟା ବି ସେନ୍ତା ରେଟ୍ ହିଁ ପଡ଼ିଥିଲା, ସମାନ ହିଁ ନା, ଇଟା 900 ପଡ଼ିଥିଲା, 900 ନେଇଥିଲା ଇଟା, ଆଉ ସେଟା 800 ନେଇଥିଲା। ଆଉ ବ୍ଲାଉଜ ପିସ୍ ମାନେ ବି ଆଉ ପିଓର କଟନ, ପୁରା ସ୍ମୁଥ କଟନ, ବହୁତ ଭଲ୍ ଲାଗୁଛେ। ଏଟା ଗ୍ରୀନ୍ ଆଉ ସେଟା ରେଡ୍। ତ ଏଟା ଚଢ଼ାବି ଆଉ ସେଟା ପିନ୍ଧିକିନା ପୂଜା କରିବି। କମେଣ୍ଟ ବକ୍ସରେ ନିଶ୍ଚୟ କହେବେ ମୋର୍ ଶାଢ଼ୀ ମାନେ କେନ୍ତା ଲାଗୁଛେ। ସମସ୍ତେ ଯେନ୍ ଯେନ୍ ମାନେ ଭିଡ଼ିଓ ଦେଖସନ୍ ନା, ସମସ୍ତେ କମେଣ୍ଟ ବକ୍ସରେ କହେବେ, ତ ମତେ ଟିକେ ଖୁସି ଲାଗ୍ସି। ଆଉ ଗୋଟେ ବଢ଼ିଆ ଜିନିଷ ଆଣିଛେ, ତ ସେଥିଲାଗି ଆମେ ଗୋଟେ ପର୍ସ ଆଣିଛେ। ଦେଖ, ପୁରା ଲେଦର ବାଲା, ପୁରା ବହୁତ ବଢ଼ିଆ ଲାଗୁଛେ, ପୁରା ଗୋଲ୍ଡେନ କଲର, ପୁରା ବ୍ରାଣ୍ଡେଡ ପର୍ସ। ତ ଏଇଟା ହଉଛେ ରିଚ୍ ବ୍ରାଣ୍ଡ କମ୍ପାନୀର ପର୍ସ, ଯେନ୍ଟା କି ପୁରା ଗୋଲ୍ଡେନ କଲର ଅଛେ, ବାକି କ୍ୟାମେରାରେ ଟିକେ ହ୍ୱାଇଟ୍ ଲାଗୁଛେ, ବାକି ପୁରା ପିଓର ଗୋଲ୍ଡେନ ଅଛେ, ପୁରା ଯେନ୍ଟା କି ସବୁ ଶାଢ଼ୀ ମାନଙ୍କରେ ବି ମାନେ ୟୁଜ୍ କରି ହେବା। ଆଉ ତାର ଡିଜାଇନଟା ଏନ୍ତା ଅଛେ, ଯେହେତୁ ଲେଦର ବାଲା ପର୍ସ ଆଉ ହେଭି ରେଞ୍ଜର ଟିକେ ପର୍ସ, ତ ବେକାର ଡିଜାଇନ କିଛି ନାଇଁ ରହେ। ଆଉ ଯେନ୍ଟା ଟିକେ କମ୍ ରେଞ୍ଜର ପର୍ସ ମାନେ ସବୁ ଡିଜାଇନ ଫିଜାଇନ ଷ୍ଟୋନ ମାନେ ରହେସି, ଆଉ ହେଭି ରେଞ୍ଜର ପର୍ସ ମାନେ ବିଲକୁଲ ନାଇଁ ରହେ। ତ ଏଇଟା ଦେଖ, ଏନ୍ତା ଅଛେ, ଆଉ ବହୁତ ସାରା ସ୍ପେସ୍ ଅଛେ, ବହୁତ ସାରା ଚେନ୍ ଅଛେ। ଆଉ କାଣା ଫିର୍ ଖୁଲିକିନା ଦେଖମି, ଆଗେ ପଛେ ସବୁଆଡ଼େ ଚେନ୍ ଅଛେ, ଆଉ ଗୋଲ୍ଡେନ କଲରରେ ଅଛେ, ତାର ସାଙ୍ଗେ ବେଲ୍ଟ ବି ଅଛେ ଝୁଲେଇବାଟା, ଆଉ ହ୍ୟାଣ୍ଡ ବି ଏଇଟା ଅଛେ ବୋଲେ ତ ଧରବାଟା। ଆଜିକାଲି କେନ୍ ଝୁଲୁଛେ କହ, ମତେ ତ ଝୁଲାବାକେ ବିଲକୁଲ ଭଲ୍ ନାଇଁ ଲାଗେ। ତ ଇଟାର ପ୍ରାଇସ୍ କହିଦେସି, ଆଉ ତାର କମ୍ପାନୀ ତ ଆପଣମାନଙ୍କୁ କହିଲି ଯେନ୍ତା କି ରିଚ୍ ବ୍ରାଣ୍ଡ ବୋଲିକରି, ତାର ଆକ୍ଚୁଆଲି ବ୍ରାଣ୍ଡେଡ୍ କମ୍ପାନୀ ଏଟା। ଆଉ ପୁରା ଲେଦର, ପିଓର ଲେଦର ପର୍ସ। ଆଉ ବହୁତ ବହୁତ ଦିନ ବି ଯାଏସି ପର୍ସ ମାନେ। ବାକି ତାର ପ୍ରାଇସଟା ଦେଖ ଅଛେ 1995 ପୁରା, ବାକି ତାର ପ୍ରାଇସଟା ପଡ଼ଲା 1595 ଥିଲା। ଦେଖ, ଦେଖେଇ ଦେସି। ତ ଏଟା ହେଲା 1995 ତାର ରେଟ୍, 1995ରଟା ନି ସେଟା 1595 ସେ କହେଲେ। ବାକି ତାକର ଦୁକାନ ଆଗ ମୁଇଁ ପର୍ସ ଆନସି ନି ସବୁବେଲେ, ତ ସେଥିଲାଗି ଡିସକାଉଣ୍ଟ କରିଦେଲି। 1595ନୁ ପୁରା ରାଉଣ୍ଡ ଦେଇଥିଲି, ମାନେ 1500 ଏକା ଦିଆହେଲା। ଏଇଟା ବି ମୋର୍ ମା ଏକା ଘିନିଦେଲେ, ସତ୍ କଥା କହେବାକେ ଗଲେ। ଆପଣମାନେ ତ ମୋର୍ ଭିଡ଼ିଓ ନାଇଁ ଦେଖବା, ଆଉ ମୁଇଁ କେନ୍ ଆଡ଼ୁ ପଇସା କମାବି ଯେ ମୋର୍ ପଇସାନୁ ଘିନବି କହ? ତ ସେଥିଲାଗି ଏଇଟା ବି ମୋର୍ ମା ଘିନି ଦେଇଛନ୍, ଦେଖ। ଆଉ ସାବିତ୍ରୀ ଲାଗି ତ ମୁଇଁ କହିଲି କି ଫେନ୍ସି ଶାଢ଼ୀ କି ଶାଢ଼ୀ ମାନେ ନାଇଁ ଘିନିଦେବ ବେଲାକେ, ଏଟା ପର୍ସ ଗୁଟେ କିଣିଦେଲେ, ଆଉ ତାର ସାଙ୍ଗେ ଶାଢ଼ୀ ଦୁଇଟା, ଆଉ ତାର ସାଙ୍ଗେ ଯାହା ବି ସାମାନ ଅଛେ, ଚାଲ ସବୁ ସାମାନ ମାନେ ଆପଣମାନଙ୍କୁ ଦେଖାବି। ତ ସମସ୍ତେ ଦୁକାନ ପଚରାସନ୍ କି କେନ୍ ଦୁକାନ ଆନଲ ଦିଦି, କେନ୍ ଦୁକାନୁ ଶାଢ଼ୀ ଆନଲ, କେନ୍ ଦୁକାନୁ ଏଟା ଆନଲ, ସେଟା ଆନଲ ବୋଲିକରି। ତ ଇ ପର୍ସଟା ମୁଇଁ କେନୁ ଆନଲି ସେଟା କହିଦଉଛେ, ମାଣିକେଶ୍ୱରୀ ଛକ ନେ ଅଛେ, ଟ୍ରାଭେଲ ଷ୍ଟାଇଲ। ଆଉ ସେନୁ ଆନଲି, ଆଉ ସେନେ ପୁରା ମାନେ ଟ୍ରଲି ବ୍ୟାଗ୍ ଠାରୁ, ପର୍ସ ଠାରୁ ପୁରା ବ୍ରାଣ୍ଡେଡ୍ କମ୍ପାନୀର ସବୁ ଜିନିଷ ଅଛେ। କମ୍ ରେଞ୍ଜର ଟିକେ ନାଇଁ ରହେ, ଆଉ ବେଲେ ରହିସି ଯେ ଏତେ କମ୍ ରହିସି, ବାକି ବ୍ରାଣ୍ଡେଡ୍ର ସବୁ ଜିନିଷ ରହିସି, ପର୍ସ ଠାରୁ ଆରମ୍ଭ କରି କରି ଲେଦର ଟ୍ରଲି ବ୍ୟାଗ୍ ସବୁ। ତ ଚାଲ, ପର୍ସଟା ତ ସରଲା, ଆଉ ଅସ୍ତର ମାନେ ଆଣିଥିଲୁ ହେନ୍ତା କିଛି କାମର, ତ ଲାଗି ଗୁରୁଡ ମାନେ ବ୍ଲାଉଜ ସିଲାବା ଲାଗି। ଆଉ ଇଟା ଗୁଟେ ସାର୍ଟ, ଯେନ୍ଟା କି ସାହୁ ବାବୁଙ୍କର ଲାଗି, ପାନ୍ ଆମେରିକାର। ଦେଖ, ଏଟା ସାହୁ ବାବୁଙ୍କର ଲାଗି, ସାବିତ୍ରୀ ଲାଗି ମୋର୍ ମା କିନି ଦେଇଛନ୍। ଏନ୍ତା ଇଟା ବି ନାଇଁ ସେ ବ୍ଲୁ, ହଁ, ଦେଖ, ଏନ୍ତା ଅଛି, ପୁରା ବ୍ଲୁରେ ଏନ୍ତା ଚେକ୍ ଅଛେ, ଆଉ ଲାଇଟ୍ ବ୍ଲୁ ଟିକେ ଅଛେ, ଯେନ୍ତା କ୍ୟାମେରାରେ ଦିଶୁଛେ ସେମ୍ ହିଁ ବ୍ଲୁ ଅଛେ। ବେଲେ ସାହୁ ବାବୁ ବେଲେ ଯେନ୍ ମାନେ ମୋର୍ ନୂଆ ନୂଆ ସବସ୍କ୍ରାଇବର ଥିସନ୍ କି ଯେନ୍ ମାନେ ମୋର୍ ନୂଆ ଭିଡ଼ିଓ ଆସନ୍, ମାନେ ଦେଖିଛନ୍, ତ ସେମାନେ ନାଇଁ ବୁଝନ୍। ସାହୁ ବାବୁ ବେଲେ ମୋର୍ ହଜବେଣ୍ଡ। ଆମର୍ ଟାଇଟେଲ ଯେହେତୁ ସାହୁ, ତ ସେଥିଲାଗି ମୁଇଁ ସାହୁ ବାବୁ, ସାହୁ ବାବୁ ବୋଲିଦେସି, ହେଲା। ତ ଏଇଟା ଦେଖ, ଏନ୍ତା ଅଛେ। ଆଉ ତ ସାହୁ ବାବୁଙ୍କର ଲାଗି ସାର୍ଟ ଯେନ୍ଟା କି ସେ ପିନ୍ଧବେ ବୋଲ ତ, ଆଉ ଇଟା ହଉଛେ ବନ୍ଧାବା ଲାଗି, ଯେନ୍ଟା କି ଦିଆଯିବା। ତ ଏଇଟା ବନ୍ଧାବା ଲାଗି ଗୁଟେ ଟୁଆଲ ଅନା ହେଇଛେ। ଇ ଟୁଆଲ ସାହୁ ବାବୁଙ୍କୁ ବନ୍ଧାମା ଆଉ ସେଟା ପିନ୍ଧବେ। ହେଲା, ତାଙ୍କରଟା ଦେଖେଲି, ମୋରଟା ଦେଖେଲି, ଖାଲି ମାନେ କପଡ଼ା ଦେଖେଲି ଆଉ ମୋର୍ ଶାଢ଼ୀ ଦେମି। ତ ଏଇଟା ହଉଛେ ଗୁଟେ ଡିଓ ଆନିଛେ, ଯେନ୍ଟା କି ହଉଛେ ୟାର୍ଡଲେ କମ୍ପାନୀର ପିଙ୍କ ରୋଜ, ତାର ସ୍ମେଲ ଆଉ ବହୁତ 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 ଭଲ ଲାଗ୍ସି। ଇ ଦୁଇଟାରେ ତ ମାରିଥିବା ଆଉ ଗଡରେଜରେ ଲୁଗା ରଖିଥିବ ବେଲେ ବି ତାର ସ୍ମେଲ ବିଲକୁଲ ନାଇଁ ଯାଏ, ବହୁତ ଭଲ ଲାଗ୍ସି। ଆଉ ମୋର୍ ସବୁଦିନେ ଡିଓ କିଛି ବି ଲଗାସି ବେଲେ ଇଟା ହିଁ ଲଗାସି, ୟାର୍ଡଲେର ପିଙ୍କ ରୋଜ। ତ ଆଉ ତାପରେ ଆନିଛେ ଏଇଟା ଦେଖ ଅଲତା, ଯେନ୍ଟା କି ଏଇଟା ବି ଭଲଟା। ତାପରେ ଆନିଛେ ବିନ୍ଦି, ଯେନ୍ଟା କି ଆଇପେକ୍ସର, ଏଇଟା ଲଗାସି ମୁଇଁ। ତ ଏଇଟା ହଉଛେ ଗୁଟେ ଲାକ୍ମିର କମ୍ପାକ୍ଟ ଫେସ୍ ପାଉଡର, ଆଉ ଏଇଟା ଆନିଛେ। ଆଉ ତାରପରେ କାଣା ଆନିଛେ ଦେଖଉଛେ। ତାରପରେ ଏଇଟା ହଉଛେ ମେନ୍ ଜିନିଷ, ଯେନ୍ଟା କି ଆମର ସାବିତ୍ରୀ ଲାଗି ସିନ୍ଦୁର। ତାପରେ ଏଇଟା ଡେଜଲରର ଗୋଟେ ନେଲ୍ ପୋଲିସ, କାଜଲ ବ୍ଲୁ ହେଭେନ, ଏଇଟା ହଉଛେ ନେଲ୍ ପୋଲିସ ରିମୁଭର, ଏଇଟା ହଉଛେ ଫାଉଣ୍ଡେସନ ଲାକ୍ମି, ଏଇଟା ହଉଛେ ନାଲି ନାଲି ଶଙ୍ଖା। ମେନ୍ ଜିନିଷ ଯେନ୍ଟା କି ସାବିତ୍ରୀରେ। ଦେଖ, ଏଇଟା ହଉଛେ ଚୁଡ଼ି, ମାନେ ଚାରପଟିଆ। ଦେଖ, ମସ୍ତ ଲାଗୁଛେ ନାଲି ଶଙ୍ଖା। ଏଇଟା ଚାରପଟ ଆନିଛେ ବୋଲେ ସାଇଡ୍ ସାଇଡ୍‌ର ବୋଲେ ତ। ଆଉ କାଣା ଆନିଛେ ଦେଖାଛେ, ଆଉ ବି ଚୁଡ଼ି ଆନିଛେ। ଆଉ ଏଇଟା ସେ 12 ପଟିଆ ବାଲା ଲାଲଟା, ଏଇଟା ରେଡ୍ ଆଉ ହ୍ୱାଇଟ୍ ଷ୍ଟୋନ୍‌ର କାମ ହେଇଛେ। ତ ଏଇଟା ଆନିଛେ ପିନ୍ଧବା ଲାଗି। ସପିଂ ଆମେ ଟିକେ ଡେରିକେ କରିଗଲୁ, ସେଥିଲାଗି ଭିଡ଼ିଓଟା ଟିକେ ଡେରି ନେ ଆସବା। ଯଦି ଜଲ୍ଦି କରିଦେଇଥିତୁ ବୋଲେ ଭିଡ଼ିଓଟା ଟିକେ ଜଲ୍ଦି ଦେଇଥିତି। ଆଉ ଏବେ ପୂଜା ଲାଗି କାଣା କାଣା ସବୁ ଅଛେ ସେଟା ଦେଖାସି। ପୂଜା ଲାଗି ଫାର୍ଷ୍ଟ ଅଛେ ଯେନ୍ଟା କି ଲାଲ ଲାଲ ଲାଖ, ପୁରା ଲାଖ ଯେନ୍ଟା ଅରିଜିନାଲ ଲାଖ ଯେନ୍ଟା ପୂଜାରେ ଲାଗ୍ସି, କଳା ମାଳି ଅଛେ। ଇନା ଗୁଟେ ସେଟ୍ ଅଛେ ଯେନେ କି ସବୁ ଜିନିଷ ଅଛେ, ଦର୍ପଣ ପାନିଆ ଠାରୁ ଆରମ୍ଭ କରି କରି କର୍ପୂର, ତାପରେ ସେ ଛୋଟିଆ ସିନ୍ଦୁର ଫରୁଆ, ଅଳତାର ପେପର, ସବୁ କିଛି ଅଛେ ଇନା। ବହୁତ ସାରା ଜିନିଷ ଆଉ କାଣା କାଣା ବି ଅଛେ, ଛୋଟିଆ ସିନ୍ଦୁର ପ୍ୟାକେଟ ସବୁ କିଛି ଅଛେ ଇନା। ଏଇଟା ହଉଛେ ଗୁଟେ ସେଟ୍, ଏଇଟା ବି ଆନଲି ଗୁଟେ ସେଟ୍ ହେଲା। ଆରୁ ତାରପରେ ମେହେନ୍ଦି ଦୁଇଟା, ମେହେନ୍ଦି ଦୁଇଟା, ତାପରେ ବ୍ରତ ଆରୁ ପଇତା, ତାର ସଙ୍ଗେ ଆମର ଅତର ପୂଜା ଲାଗି। ତାପରେ ଫ୍ରୁଟ୍ସ ରେ କାଣା ଅଣା ହେଇଛେ ଦେଖ, ତାଳ ଅଣା ହେଇଛେ, ତାରପରେ ଆପଲ୍, ତାରପରେ ଅଣା ହେଇଛେ ଲିଚି। ଲିଚି, ଲିଚି, ଇ ଯେନ୍, ଆଉ ଯେନ୍ ଫଲମୂଲ ଆଗ ସବୁ ଆନା ହେଇଛେ, ଯେନ୍ଟା କି ସପୁରୀ, କଦଳୀ, ନଡ଼ିଆ, ଆମ୍ବ, ତାର ସଙ୍ଗେ ଅଙ୍ଗୁର, ଜାମୁକୋଳି, ଖଜୁରୀ, ଆଉ ସେ ଯେନ୍ ଅଲଗା ସେ ଜଙ୍ଗଲି ଫଲମୂଲ ମାନେ ସେଟା ସବୁ ଆନିକରି ଫ୍ରିଜରେ ରଖା ହେଇଛେ। ମୁଇଁ ସାବିତ୍ରୀ ଦିନ ସବୁ କିଛି ଦେଖା, 6 ତାରିଖ ଦିନ ସବୁ କିଛି ଦେଖାବି, କାଣା କାଣା ମୁଇଁ ସବୁ ସାବିତ୍ରୀ ପୂଜାରେ ରଖିଛେ। ଆଉ ଅଛି ଫ୍ରିଜରେ, ତାପରେ ସେଟା ସାବିତ୍ରୀ ଦିନ ହିଁ ଦେଖାବି। ତ ଫ୍ରେଣ୍ଡସ୍ ମାନେ, ଆଜିର ବ୍ଲଗଟା ଆପଣଙ୍କୁ କେନ୍ତା ଲାଗଲା, କମେଣ୍ଟ ବକ୍ସରେ କମେଣ୍ଟ କରବା ଲାଗି ବିଲକୁଲ ନାଇଁ ଭୁଲବେ। କମେଣ୍ଟ କରି ନିଶ୍ଚୟ ଜଣାବେ। ଆଉ ଭିଡ଼ିଓ ଯଦି ଭଲ ଲାଗିଛି ବୋଲେ ପ୍ଲିଜ ଭିଡ଼ିଓ ଲାଇକ୍ ଗୁଟେ କରିଦେବେ, ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ସତ କଥା କହବାକେ ଗଲେ ସାବିତ୍ରୀ ବ୍ରତ ଗୁଟେ ଏନ୍ତା ମୌକା ଗୁଟେ ନା ସେଟା ହଜବେଣ୍ଡ ମାନଙ୍କୁ, ମାନେ ମା ସାବିତ୍ରୀଙ୍କୁ ତ ପୂଜା କରାଯାଏସି, ସେନେ ହଜବେଣ୍ଡ ମାନଙ୍କୁ ବି କରାଯାଏସି, ସେନେ ହଜବେଣ୍ଡ ମାନଙ୍କୁ ଲୁଟା ବି ଯାଏସି। ସମସ୍ତଙ୍କୁ ବାବୁଙ୍କୁ ପଇସା ମାଗିଲି କି ସାବିତ୍ରୀ ଲାଗି ଶାଢ଼ୀ ଘିନମି, ପଇସା ଦିଅ କହିଲି, ହେଲା, ମୋର ନିଜେ ନିଜେ। ଆଉ ଯେନ୍ତା କି ସେ କହିଲେ କି ଶାଢ଼ୀ ତ ଏତେ ରଖିଛ, ଫିର୍ ଶାଢ଼ୀ କାହିଁ ଘିନବ ବୋଲେ, ଶାଢ଼ୀ ଘିନିଥିଲେ କାଁ ହେଲା, ମୁଇଁ ସାବିତ୍ରୀ କରବି ଥୋଡ଼ି ନା ତମର ଲାଗି ଖାଲି ପେଟେ ଉପାସ ରହିବି। କେତେ କଥା ଅଛେ ଖରା ଦିନେ, କେନ୍ତା ଖରା ହଉଛେ, କେନ୍ତା ଗୁଳଗୁଳି ହଉଛେ, ତ ସେଟା କହିଲି। ତ ସେ ମତେ ମାତ୍ର 500 ଟଙ୍କା ଦେଲେ, ମାତ୍ର 500 ଟଙ୍କା ଦେଲେ। ମୁଇଁ କହିଲି 500 ଟଙ୍କାରେ କାଣା ଶାଢ଼ୀ ଆସସି ଆଜିକାଲି ଭଲ ଶାଢ଼ୀ, ଯେନ୍ତା ତ ଆପଣମାନେ ଦେଖିଲେ ମୋର 800-900 ନିଚେ ଶାଢ଼ୀ ମାନେ କଟନ ଶାଢ଼ୀ, ତ ଯେନ୍ତା ସିମ୍ପଲ ଶାଢ଼ୀ ମାନେ ଆସସି ବୋଲେ। ତ ବାକି ମୁଇଁ ହେନ୍ତାଟା କାଁ କରବି, ଆମ ଘରେ ତ ମୁଇଁ କେତେ ସାରା ରଖିଛେ, ଫେର୍ ମୋର୍ ମା କେତେ ଦେଇଛନ୍, ବହୁତ ସାରା ଶାଢ଼ୀ ଅଛେ ବୋଇଲେ ମୁଇଁ ଶାଢ଼ୀ ସେଥିଲାଗି ତାକର ପଇସାରେ ନାଇଁ ଘିନି। ଆଉ ସାହୁ ବାବୁ ଯେନ୍ତା 500 ଟଙ୍କା ଦେଇଥିଲେ, ତ ତାଙ୍କର 500 ଟଙ୍କାରେ କାଣା ଆସଲା ମୁଇଁ ସେଟା ଦେଖେଇ ଦେସି। ଆଉ ତାଙ୍କର 500ନେ ମୁଇଁ କାଣା ଘିନଲି ଦେଖ, ତାଙ୍କର 500ନେ ଘିନଲି ମୁଇଁ ଡିଓ, ଫାଉଣ୍ଡେସନ ଆଉ ସିନ୍ଦୁର। ବସ୍, ଏ ତିନିଟା ଜିନିଷ ଆସଲା ତାଙ୍କର 500ରେ, ଆଉ କିଛି ବି ନା ଆସି। ଆଉ ଏସବୁ ଜିନିଷ ତ ମୋର୍ ମା ଘିନିଦେଲେ, ଆଉ ଇଟା ବି ମୋର୍ ମା ଆକ୍ଚୁଆଲି ଘିନି ଦଉଥିଲେ, ବାକି ମୁଇଁ ତାଙ୍କର 500 ଯେହେତୁ ଦେଇଥିଲେ ବୋଲିକରି ମୁଇଁ ସେଥିଲାଗି ଦେଇଦେଲି। ଆଉ ଏ ତିନିଟା ଜିନିଷ ତାଙ୍କର ଆସଲା। ଆଉ ଦେଖଲା ତ, କିଛି ହଜବେଣ୍ଡ ମାନେ ଥିସନ୍ ନା ବହୁତ ସାରା ଟଙ୍କା ବି ଦେସନ୍, ଆଉ କିଛି ହଜବେଣ୍ଡ ମାନେ କଞ୍ଜୁସ ଥିସନ୍, ଯେନ୍ ମାନେ କି ନେଇ ଦିଅନ୍। ତ ସେଥିଲାଗି ତମେ ମାନେ ନା ଆଗରୁ ମାନେ ଭୁର୍ତେଇଥିବ ନା, ମୋର୍ ଭିଡ଼ିଓ ତ ଲେଟ୍ ହେଇଯାଉଛେ। ଆଉ ସାବିତ୍ରୀ ଦିନ ବି ଶାଢ଼ୀ ଦାମକିଆ ଦାମକିଆ କିଣି ମାଗବ, ମେକଅପ୍ ସାମାନ ଦାମକିଆ ଦାମକିଆ କିଣି ମାଗବ, ସାବିତ୍ରୀ କରବ, ମଜାକ କରୁଛେ। ଆଉ ହେନ୍ତା ଖୁସିରେ ମାଗବ, ହେଲା, ହେନ୍ତା କେବେ କିଣି ମାଗବ, କେବେ ନାଇଁ ମାଗବ। ଆଉ ଗୁଟେ ଗୁଟେ ଲୋକ ଅଛନ୍ ମା ଘରକେ ନାଇଁ ମାଗବ ଜିଦ୍ କରି କରି, ଏସବୁ କହେସନ୍। ବାକି ମୁଇଁ ସତ୍ କହେବାକେ ଗଲେ ଜିଦ୍ କରି କରି ବିଲକୁଲ ନାଇଁ ମାଗି। ମୋର୍ ମା ନିଜେ ଏକା ଆଗରୁ ଘିନି ଦେଇଥିଲେ, ମୁଇଁ ଆସି ହିଁ ନାଇଁ ଥିତା ସାବିତ୍ରୀ ଶାଢ଼ୀ ଘିନଲା ବେଲକେ। ଆଉ ଶାଢ଼ୀ ଆଗରୁ ଘିନି ଦେଇ ସାରିଥିଲେ ନା, ଆଉ ଏଇ ଜିନିଷ ମାନେ ଏବେ ଘିନିଦେଲେ। ସମ୍ବଲପୁରୀ ଘିନିଦେବି ବୋଲିଥିଲେ ଯେ ମୁଇଁ ଏକା ନାଇଁ ବୋଇଲି, ସମ୍ବଲପୁରୀ ମୁଇଁ କାଁ କରବି, ନାଇଁ ଘିନେ ନାଇଁ, ନାଇଁ ଘିନେ କହିଲି, ତ ଏସବୁ ଜିନିଷ ଘିନିଦେଲେ। क्या करूँ यार, माँ तो माँ होती है ना। ମା ଯେତ୍କି କଥା ଜାନବା, ଥୋଡ଼ି ନା ହଜବେଣ୍ଡ ଜାନବା, ଥୋଡ଼ି ନା ଶାଶୁ ଘର ଲୋକ ଜାନବେ, କେହି ବି ନାଇଁ ଜାନବା। ମା ଯେତ୍କି ଜାନବା, ଆଉ କେହି ବି କେବେ ବୁଝି ନାଇଁ ପାରନ୍, ହେଲା। ସତ୍ କଥା। ସେ ସମସ୍ତେ ବଢ଼ିଆ ସେ ସାବିତ୍ରୀ କରନ୍, ଆଉ ସମସ୍ତଙ୍କର ମାନେ ସବୁବେଳେ ଲାଗି ଧରିକିନା ଥାଉ। ଆଉ ମୋର୍ ଭିଡ଼ିଓ ଭଲ ଲାଗିଛି ବୋଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ନାଇଁ ଭୁଲବେ। କମେଣ୍ଟ ବକ୍ସରେ କହେବେ ସବୁ କେନ୍ତା ଲାଗଲା ଆପଣମାନଙ୍କୁ, ଆଉ ଆପଣମାନେ ବି ମାନେ ସାବିତ୍ରୀର ସପିଂ କେନ୍ତା କଲେ ସବୁ ମତେ କମେଣ୍ଟ ବକ୍ସରେ କହେବେ। ରହୁଛି, ଦେଖା ହେମା ନେକ୍ସଟ ବ୍ଲଗରେ। ଆଉ ସେତେବେଳେ ଯାଏଁ ଟାଟା, ବାଏ ବାଏ, ଓମ୍ ସାଇରାମ। ସମସ୍ତେ ସାବିତ୍ରୀ ବ୍ରତ ବଢ଼ିଆ ସେ କରନ୍, ଶ୍ରଦ୍ଧା ଆଉ ଭକ୍ତି ସେ କରନ୍। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ ଆମର ସାବିତ୍ରୀର ସପିଂ ଇସାରା କରିଥିଲି ସବୁ। ଆଉ ସାବିତ୍ରୀର ସପିଂରେ ବଜେଟଟା ଟିକେ ମାନେ ସାମାନ କମ୍ ଦେଖାଯାଉଛି, ବାକି ବଜେଟ ଟିକେ ହାଇ ଥିଲା, 5000 ଏନ୍ତା ବଜେଟ ହେଇଥିଲା। ଆଉ ଆପଣମାନେ ସପିଂ କେନ୍ତା କଲେ, ସାବିତ୍ରୀ ବ୍ରତ କେନ୍ତା କିନା କରବେ, ସେଟା କମେଣ୍ଟ ବକ୍ସରେ ଲେଖବେ ନିହାତି। ଆଉ ଆପଣମାନେ ଦେଖଲେ ବିଲକୁଲ ନା ଭୁଲବେ, ସାବିତ୍ରୀ ବ୍ରତର ବ୍ଲଗ ଆସବା କାଲି, ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିବି ମୁଇଁ କେନ୍ତା ସାବିତ୍ରୀ ବ୍ରତ କଲି। ଭିଡ଼ିଓ ଭଲ ଲାଗିଥିଲେ ଲାଇକ୍ ଗୁଟେ କରବେ। Thank you so much ମୋର ଭିଡ଼ିଓ ଦେଖିଥିବା।